Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଜି ହଉଛେ ରବିବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନାଇଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସକାଲର ସବୁ ଝାଡୁ ପୋଛା, ବର୍ତନ ଯେନ୍ ସବୁ କରସି କିନି, ସବୁ ଦେଖାମି ତ ଗୁଟେ ଭିଡିଓରୁ ତିନିଟା ଭିଡିଓ ହେଇଯିବା, ପୁରା ବହୁତ ଟାଇମ ଲାଗ୍ସି। ସେଥିଲାଗି ବୋଲି ମୁଇଁ କହୁନ୍ ତ ସକାଲର ଭିଡିଓ ମାନେ ନି ଦେବାର, ଦେମି ଟିକେ ଟିକେ, ଆପଣମାନେ ଧୈର୍ଯ୍ୟ ଧରିଥାଉନ୍। ତ ସକାଲୁ ଝାଡୁ ପୋଛା, ବର୍ତନ ସବୁ ସାରଲି, ଗାଧଲି, ଗାଧି ସାରଲି, ପୂଜା ବି କରି ସାରଲି, ପୂଜା କରି ସାରଲି, ଭାତ ବସାଲି, ଭାତ ବସେଇଛେଁ, ଭାତ ଫୁଟୁଛେ ଦେଖି ପାରୁଥିବେ। ଆଉ କିନି ନାସ୍ତା କଲି, ନାସ୍ତା କରି ସାରଲା ପରେ ଏଛନିକା ମୁଇଁ ଯେନ୍ଟା ନାସ୍ତାର ଖୁରିକିନା ଥିଲା, ମାନେ ଆଜକା ମୋର୍ ହଜବେଣ୍ଡ କହିଲେ ପକୋଡ଼ି ଟିକେ ବନ ଖାଏମା କହିକରି, ତ ପକୋଡ଼ି ବନାଲି ଆଉ ଖାଏଲୁ। ପକୋଡ଼ି ଖାଏଲୁ, ସେ ଖାଇକରି ଶୁଇ ପଡଲେ, ମୁଇଁ ଗାଧି ସାରଲି, ନାସ୍ତା ପୂଜା ପାଠ ସବୁ ସାରଲି ଆଉ ଖାଏଲି କହୁନ୍ ତ। ତ ଇଟା ଭାତ ଦେଖି ପାରୁଥିବେ, ଭାତ ଫୁଟୁଛେ, ଭାତ ହେଲେ ଉତରାମି। ଆଜିକା ମାନେ ବହୁତ ଦିନ ହେଲାନ ଇଟିଂ ଚ୍ୟାନେଲରେ ଆମର ଭିଡିଓ ନିହା ପଡେ, ମୁଇଁ ଘର ପଲେଇଥିଲି ସେଥିଲାଗି ବୋଲି। ତ ଆଜିକା ଇଟିଂ ଭିଡିଓ କରବାର ଅଛେ, ତ ମୁଇଁ ଭାତ ରାନ୍ଧିଛେ ଆଉ ନନଭେଜ କାଣା ହେବା କି ଭେଜରେ କର୍ମା କହେବେ ଯେ ସେମାନେ ଶୁଇଛନ୍, ଉଠଲେ ଯେନ୍ଟା କହେବେ ସେଟା ହେବା। ମତେ ଲାଗୁଛେ ନନଭେଜ ହିଁ ହେବା, କାଏଁ କି ଭେଜର କାଣା ବନାବ କହ? ତ ନନଭେଜ ବନାବାର ଲାଗବା। ତ ଉଠୁନ୍ ସେମାନେ, ଦେଖାଯାଉ କାଣା ହଉଛି କାଣା ନି। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଦେଖୁନ୍, ମୋର୍ ସାଙ୍ଗ ଗୁଟେ ସାବୁନଟେ ବତାଲା ଯେ ମୁଇଁ ଲଗାଲି ଯେ ମୋର୍ ଚେହେରାର ଦାଗ ମାନେ କମଲାନ, ଖାଲି ଇଟା ଟିକେ ଟିକେ ଯେନ୍ ଅଛି, ଇଟା ଟିକେ ଟିକେ, ବାକି ପ୍ରାୟ କମିଗଲାନ। ଆଉ ଭଲ୍ ଲାଗୁଛେ କହୁନ୍ ତ, ସାବୁନଟା ହେଲେ ମାଖଲା ବେଲେ ପୁରା ସ୍ମୁଥ ଲାଗୁଛେ। ଚାଲୁନ୍ ଟିକେ ପରେ ଫେର୍ କଥା ହଉଛେ ମୁଇଁ, ଉଠଲେ ସେମାନେ କାଣା କହେବେ କାଣା ନି ଯେ। ତ ଆମର ଆଡ଼େ ଖରା କେନ୍ତା ଦଉଛେ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି ମୁଇଁ ଦେଖଉଛେଁ, ଦେଖିବେ। କାଲକା ତ ବର୍ଷା ହଉଥିଲା, ଆଜକା କେତେ ଖରା କରୁଛେ, ବାପରେ ବାପରେ। ମୁଇଁ ବ୍ୟାକ୍ କ୍ୟାମେରା କରୁଛେଁ, ଦେଖଉଛେଁ ଆପଣମାନଙ୍କୁ, ଦେଖୁନ୍। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ ସକାଳ ଟାଇମରେ କେନ୍ତା ଖରା ଦଉଥିଲା, ଏତେ ଖରା ଦଉଥିଲା, ଏତେ ଖରା ଦଉଥିଲା, ଆଜି କହୁନି ପୁରା। ତ ଆଗକେ ଆଗକେ ଦେଖୁନ୍ କେନ୍ତା କରିଛେ, ଖରା କରିଛେ କି ବର୍ଷା ହଉଛେ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ଆମର ଦି କେନ୍ତା ପାଗ୍ କରିଛେ। ମୋର୍ ମା କାଲ୍ ମତେ କାଁ କାଁ ଜିନିଷ୍ ଦେଇଛେ, ମୁଇଁ ଦେଖାମି କହିଲି, ଭୁଲି ଗଲି, ତ ଦେଖଉଛେ ଆପଣମାନଙ୍କୁ। ଇଟା ମୋର୍ କାକି ଦେଇଛନ୍ କହୁନ୍ ତ, ଇଟା ଟୋଷ୍ଟ ପକେଟଟେ, ଆଉ ସେଟା ଖାରା, ବେସନ ଖାରା, ବେସନ ଖାରା ଦେଇଛନ୍ ପକେଟଟେ। ଆଉ କାଲକା ତ ଲେମ୍ବୁ ଦେଖେଇଥିଲି, ଲେମ୍ବୁକେ ଫେର୍ କାଣା ଦେଖାମି। ଆଉ କିନି, କେତେ ଦେଇଛେ, ମିକ୍ସଚର ଫେର୍ ଦେଇଛେ, ମିକ୍ସଚର, ଖାରା, ଚନା ସବୁ ଦେଇଛେ, ଦେଖଉଛେ ଆପଣମାନଙ୍କୁ। ଏଟା ହଉଛି ଚନା, ଗ୍ରୀନ ମଟର, ମତେ ଭଲ୍ ଲାଗ୍ସି ବୋଲିକରି ଦେଇଛେ, ନମକିନ ଆଉ ତିଖା ତିଖା ଲାଗ୍ସି ସେଥିଲାଗି। ଆଉ ଏଟା ହଉଛି ଖାରା, ଦେଖିପାରୁଥିବେ, ଏଟା ମତେ ଭଲ୍ ଲାଗ୍ସି, ସେଥିଲାଗି ମୋର୍ ମା ଦେଇଛେ କହୁନ୍ ତ। ଆଉ ଏଟା ମିକ୍ସଚର ବିନା ବାଦାମ ବାଲା, ମୁଇଁ ତାହାକେ କହିଥିଲି ଯେ ମା ବିନା ବାଦାମ ବାଲା ଆନିଦେବୁ କହିଥିଲି, ତ ଆମର ହେଦି ମିଲସି ବିନା ବାଦାମ ବାଲା, ମତେ ଭଲ୍ ଲାଗ୍ସି, ବାଦାମ ନି ଖାଏ ସେଥିଲାଗି ବୋଲିକରି ସେଟା। ଆଉ କରଡି ଦେଇଛେ, କରଡି ବି ଦେଖଉଛେ, କରଡି କମ୍ ଦେଇଛେ କହୁନ୍ ତ, ହେଣ୍ଡୁଆ ଟିକେ ବେଶୀ ଦେଇଛେ। ତ ଦେଖଉଛେ, ଦେଖିପାରୁଥିବେ ଏଇଟା ହେଣ୍ଡୁଆ ଏତ୍କି, ଆଉ କରଡି ଏଥି ଅଛି ଡବେ। ତ ସେଟା ଥିଲା କଥା। ଆଉ ଟମାଟର, ଭେଣ୍ଡି, ବାଇଗଣ, ପୁଟଲ ଆଉ କଙ୍କରଲୋ ଏତ୍କି ଦେଇଥିଲା। ଆଉ ବାଟେ ଆସ୍ଲା ବେଲେ ଖାଏବ କହିକରି ମୁଇଁ କହିଥିଲି, ଖାଏବ କହିକରି ସକାଲେ ଇଟଲି ନାସ୍ତା ବନେଇଥିଲା, ତ ଇଟଲି, ଚଟନି ଆଉ ଚନା ଝୋଲ କରି ଭରି ଦେଇଥିଲା କହୁନ୍ ତ। ଆଉ ମୁଢ଼ି ମିକ୍ସଚର ହେଲେ ମୁଇଁ ଭରି ଦେଇଥା କହିକରି କହିଥିଲି, ମୁଢ଼ି ମିକ୍ସଚର ହେଲେ ଭରି ଦେଇଥିଲା। ତ କେତେ ଗହଦୁଛେ ଦେଖିପାରୁଥିବେ, ଖରା ଟିକେ ଦେଇ ଦଉଛେ ଯେ। ତ ଚାଲୁନ୍ ଟିକେ ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ଉଠୁନ୍ ଆଉ ଡ୍ୟୁଟି ଯିବେ ବେଲେ ମୁଇଁ ଆପଣମାନଙ୍କର, ମାନେ ଡ୍ୟୁଟି ଅଛି ରେ ବଜାର ଯିବେ। ତ କାଣା ଆନବେ ବଜାରୁ, କାଣା ଆମେ ଇଟିଂ ଭିଡିଓରେ ଆନମୁ, ସବୁ ଆପଣମାନଙ୍କର ସାଙ୍ଗେ କହିବି। ତ ଚାଲୁନ୍ ପରେ କଥା ହଉଛେ, ଟିକେ ଛାଡ଼ି କରି କଥା ହଉଛେ। ସୋ ଫ୍ରେଣ୍ଡସ୍, ଏଛନିକା ଆମର ଦି ବର୍ଷା ହଉଥିଲା କହୁନ୍ ତ, ଟିକେ ଟିକେ ବର୍ଷା ପକାଲା। ଖରା କରୁଥିଲା ସକାଲେ, କେତେ ଗରମ ଲାଗୁଥିଲା ଆପଣମାନେ ଦେଖିଛନ୍, ଆଉ ଏଛନିକା ହେଲେ କେତେ ସେଟା। ତ ମୋର୍ ହଜବେଣ୍ଡ ଯାଇଛନ୍ ଆଜି ଇଟିଂ ଭିଡିଓ ଲାଗି ଚିକେନ ଆନି, ବହୁତ ଦିନ ବାଦ, ନାଇଁ ବହୁତ ଦିନ ନି, ମୋର୍ ମା ଘର ଯାଇଥିଲି ବେଲେ ଖାଇଛେଁ। ତ ଆସୁନ୍ ଫେର୍ ଆପଣଙ୍କର ସାଙ୍ଗେ ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା ଆଜି ଇଟିଂ ଭିଡିଓ ଲାଗି ଅଣ୍ଡା ସିଝେଇଛେଁ। ଆମର ହଜବେଣ୍ଡ ତ ଚିକେନ ଆନିକରି ଆସଲେ, ମୁଇଁ ଆପଣମାନଙ୍କୁ ନି ଦେଖେଇ କହୁନ୍ ତ, ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରି। ତ ଦେଖଉଛେଁ ରହ, ବ୍ୟାକ୍ କ୍ୟାମେରା କରି ଦେଖ। ଆମର ଆଡ଼େ ବର୍ଷା ହଉଛେ, ସକାଲେ ଖରା ଦଉଥିଲା ବୋଲି ପାଗ ଦେଖେଇଥିଲି, ଏଛିନି ବର୍ଷା ହଉଛେ କହୁନ୍ ତ, ଜଣା ପଡୁଛେ କି କହି ପାରେ। ପାଗ କେନ୍ତା କରୁଛେ ଦେଖିଲେ ତ। ଦେଖ, ମୁଇଁ ଆଉ କିନି ପିଆଜ କାଟିନି, ଆଖି ଢୁକି ଯାଏସି ମୋର, ଆଖି ଲୁମି ହେଇଯାଉଛେ, ଭଲ୍ ନି ଲାଗବାର ମତେ ଘରେ। ତ ଦେଖଉଛେଁ ବ୍ୟାକ୍ କ୍ୟାମେରା। ତ ଫ୍ରେଣ୍ଡସ୍, ଇଟା ମୁଇଁ ଆମର ଇଟିଂ ଭିଡ଼ିଓ ଲାଗି ଚାରିଟା ଅଣ୍ଡା ସିଝେଇଛେଁ କହୁନ୍ ତ, ଅଣ୍ଡାକେ ଫ୍ରାଏ କରିଦେମି ଆଉ ଚିକେନ୍ କରି ବନାମି। ତ ଦେଖଉଛେଁ ଆପଣମାନଙ୍କୁ ଚିକେନ୍ ହେଲେ। ତ ଇଟା ଦେଖିପାରୁଥିବେ, ନୁନ୍ ହଲ୍ଦି ଦେଇକରି ଆଘ ପିଆଜ ସବୁ ଦେଇକରି ଭାଜି ଦଉଛେଁ, ତାର୍ ପରେ ପଛେ ମସଲା ଦେବି। ତ ଦେଖୁନ୍ ଭିଡ଼ିଓଟା ଆପଣମାନେ ଆଗକେ ଆଗକେ କାଣା କରୁଛେଁ ପୁରା ଜନା ପଡ଼ବା ମୁଇଁ। ସୋ ଫ୍ରେଣ୍ଡସ୍, ଏଛିନି ଇଟିଂ ଭିଡ଼ିଓ ସରଲା। ଆଉ କିନି ମୁଇଁ ଉଣ୍ଡିଥିଲି କହୁନ୍, ମୋର୍ ଅଣ୍ଟା କାଁ ହେଲେ ଏତ୍କି ଦରଜ କରୁଛି କେଜାନି। ତ ଦେଖୁନ୍, ଏବେ ଖରା ଦଉଥିଲା ଟାଇମ୍ ତ ବର୍ଷା ହଉଛି ଏଛିନିକା। ଦେଖଉଛେଁ ଆପଣମାନଙ୍କୁ, ବ୍ୟାକ୍ କ୍ୟାମେରା କରି ଦେଖ କେନ୍ତା ପାଗ କରୁଛି। ଖାଲି ଖରା କେତେବେଲେ ଦଉଛି, କେତେବେଲେ ବର୍ଷା ହେଇଯାଉଛି, କେତେବେଲେ କାଣା ହେଇଯାଉଛି, ଦେଖଉଛେଁ। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ମାନେ ଖରା କେନ୍ତା ଦଉଥିଲା, ଇଟା ବର୍ଷା ଷ୍ଟାର୍ଟ ହେଇଗଲାନ କହୁନ୍ ତ। ଟିକେ ଟିକେ ବର୍ଷା ହଉଥିଲା, ମୁଇଁ ଭିଡ଼ିଓ ଟିକେ କରି ପକେଇଛେଁ। ତ ଫ୍ରେଣ୍ଡସ୍, ଦେଖିଲେ କେନ୍ତା ପାଗ କରୁଛେ, ଇଆଡ଼େ ମୁଇଁ ଯାଉଛେଁ ଶୁଇବି। ମୋର୍ ଅଣ୍ଟା ଏତେ ଦରଜ କରୁଛେ, କାଁ ହେଇଗଲା ଯେ ଏତେ ଦରଜ କରୁଛେ କେଜାନି। ଶୁଇକରି ଉଠ୍ସି, ଭଲ୍ ଲାଗ୍ବା ହେଲେ କଥା ହେମି ଆପଣମାନଙ୍କୁ ଫେନ୍। ଟିକେ ହେଲେ ଭଲ୍ ନି ଲାଗ୍ବାର, ବିଶ୍ୱାସ କରୁନ୍। ଆଉ ଖାଇ ସାରିଲା ପରେ ଉଲ୍ଟି ଲାଗୁଛେ, କେନ୍ତା ବି ଭଲ୍ ନି ଲାଗ୍ବାର। ତ ପରେ କଥା ହେସି। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ କେନ୍ତା ବର୍ଷା ହଉଛି ଯେ ପୁରା ଏତେ ବର୍ଷା, ଏତେ ବର୍ଷା, କାଣା କହେମି, ମାନେ ଗଛ୍ ଖୁଣ୍ଟ ଲାଗି କ୍ଲିୟର ଜନା ନି ପଡ଼ବାର୍ କହୁନ୍ ତ। ତ ମୁଇଁ ଆପଣମାନଙ୍କୁ ଖୁଇଲା ଆଡ଼େ ନଉଛେଁ, ଆପଣମାନଙ୍କୁ ଦେଖଉଛେଁ କେତେ ବର୍ଷା, ଏନ୍ତା ପୁରା ଗଦ୍ ଗଦ୍ ପାଏନ୍ ପଡୁଛେ। ଇଟା ଦେଖିପାରୁଥିବେ, ଡ୍ରମ୍ ପୁରା ଖାଲି ଥିଲା, ପୁରା ଫୁଲ୍ ହେଇକରି ଦେଖିପାରୁଥିବେ ପାଏନ୍ କେନ୍ତା ପଡୁଛେ ଯେ, ଏତେ ବର୍ଷା ହଉଛି ଯେ ଗଲାନ। ତ ଇଟା ସକାଲ ବେଲି ଖରା କରିଥାଏ ଆଉ ସନ୍ଧ୍ୟା ଟାଇମ୍ରେ ବର୍ଷା ହଉଛି, କାଣା କହେବ କହ। ତ ମୋର୍ ହଜବେଣ୍ଡ ଯିବାର ଥିଲା 5:30 ବଜେ ଡ୍ୟୁଟି, ସେ ଗଲେ କହୁନ୍ ତ, ବର୍ଷା ଛାଡ଼ିଗଲା 5 ବଜେ। ତ ସେ ଗଲେ ଡ୍ୟୁଟି, ସେମାନେ ଉଦା ନି ହେଇ। କେତେ ବର୍ଷା ହଉଛି ଆମର ଆଡ଼େ ଦେଖିଲେ ଆପଣମାନେ, ବହୁତ ବର୍ଷା, 2.5 ଘଣ୍ଟା, 1.5 ଘଣ୍ଟା ଧରିକରି ବର୍ଷା ହଉଛି, ବହୁତ ବର୍ଷା ହଉଛି କହୁନ୍ ତ। ତ ସେଟା ଥିଲା କଥା, ଆଉ ଆପଣମାନେ ଦେଖିଲେ, ଦେଖୁନ୍, କଣ୍ଟିନ୍ୟୁ ଥାଉନ୍। ଏଛିନିକା ଟାଇମ୍ ହେଲାନ 4 ବଜଲାନ କହୁନ୍ ତ। ମୁଇଁ ଭାତ ବସେଇଛେଁ, ମୋର୍ ହଜବେଣ୍ଡ ଯିବେ 5:30 ବଜେ ଡ୍ୟୁଟି, 6ରୁ 6 ତାକର୍ ଡ୍ୟୁଟି ଅଛେ, ତ 5:30 ବଜେ ସେ ଡ୍ୟୁଟି ଯିବେ। ତ ଭାତ ବସେଇ ଦେଇଛେଁ। ସକାଲେ ଚିକେନ୍ ଆନିଥିଲେ ଯେ ଚିକେନ୍ ଅଛେ, ଚିକେନ୍ ତରକାରୀ ଆଉ ହେଣ୍ଡୁଆ ଟମାଟର କି କଡି ଟମାଟର କରିଦେମି, ଧରି କରି ଯିବେ କହୁନ୍ ତ ଯେନ୍ତା ହେଲେ। ତ ସେ କହୁଥିଲେ ବାହାରେ ମାନେ ରୁଟି ବହୁତ ପତଲା ପତଲା ବନାସନ୍ ଆଉ ଭଲ୍ ନାଇଁ ଲାଗେ କହୁଥିଲେ। ତ ଠିକ୍ ଅଛି, ଭାତ ରାନ୍ଧି ଦେବା, କାଣା ଅଛି ତାକର୍ ଲାଗି ରାନ୍ଧିଲେ ମୁଇଁ ବି ଖାଇ ପକାମି। ତ ରାନ୍ଧି ଦେଉଛେଁ ଏଛିନିକା, ପରେ ଫେର୍ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। Hello friends, good morning. ଇଟା ହଉଛେ ନେକ୍ସଟ ଡେ। ମୁଇଁ କାଲକା ଆଉ କିଛି ବି ଭିଡ଼ିଓ ନି କରି, ଯେନ୍ ଟିକେ ଟିକେ ଭିଡ଼ିଓ କରିଥିଲି। ଆମର ହଜବେଣ୍ଡ ଡ୍ୟୁଟି ପଳାଲେ କହୁନ୍ ତ 5:30 ବଜେ, ମାନେ 6ରୁ 6 ଡ୍ୟୁଟି ଥିଲା। ତ ମୁଇଁ କିଛି ବି ଭିଡ଼ିଓ ନି କରି, ଆଉ କିନି ମାନେ ମନ୍ ହିଁ ନି ଲାଗଲା ଭିଡ଼ିଓ କରବାର୍ ଲାଗି, ତ ସେଥିଲାଗି ନି କରି କହୁନ୍ ତ। ତ ସେମାନେ ଡ୍ୟୁଟି ପଲାଲେ ଆଉ ମୁଇଁ କିଛି ଭିଡ଼ିଓ ନି କରଲି। ଆଉ ଏଛିନିକା ମାନେ ରାତି ବି ଭାବୁଥିଲି ଭିଡ଼ିଓଟାକେ ଏଣ୍ଡ କରିଦେବି କହି କହୁନ୍ ତ, କିନ୍ତୁ କିନି ଏଣ୍ଡ ନି କରି ପାରଲି। ତ ଚାଲୁନ୍, ଆଉ ଆଜି ସକାଲୁ କିନି ସବୁ କାମ ସାରିଦେଲିନ, ସବୁ କାମ ସାରିଦେଲିନ। ତାରପରେ ଖାଲି ଗାଧୁବାର। ଦେଖୁନ୍, ଫେର୍ ଦୁଇଟା କାଣା ବାହାରି ଯାଇଛେ, ଇଟା ଗୁଟେ, ଇଟା ଗୁଟେ ଚିଅଉଛେ। ତ ସେଟା ଥିଲା କଥା। ଆଉ ଚାଲ, ଆଜି ଭିଡ଼ିଓଟା ଇନ ଏଣ୍ଡ କରୁଛେଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଜଣଙ୍କର ଫେସ୍ ଦେଖେ।